ନମସ୍କାର ଦର୍ଶକ ବନ୍ଧୁ, ମୁଇଁ ପିଙ୍କୁ ପ୍ରଧାନ, ଆର୍ ଆମର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ଟି ଚାଷ୍ ବାଡ଼ି ବାବଦେ ଖୋଲା ହେଇଛେ, ଯାର୍ ନାଁ ହଉଛେ ଆମର୍ କୃଷକ ସାଥୀ ବୋଲି ନୂଆ ଚ୍ୟାନେଲ୍ଟି। ଆର୍ ଇ ଚ୍ୟାନେଲ୍ରେ ଆପଣ ଚାଷ୍ ବାବଦେ ଯେନ୍ ଆମର୍ ଓଡ଼ିଆ ଭାଇମାନେ ନି ପାଇ ପାରବାର୍ ସବୁ ପ୍ରକାର ଚାଷ୍ ବାବଦର୍ ବୀଜ୍ କେନ୍ ସାର୍ ୟୁଜ୍ କର୍ମା, କେନ୍ ଫସଲରେ କେନ୍ଟା ଦେମା, ଇ ବାବଦେ କ୍ଲିୟର୍ ସେ ଜାନି ପାରବେ। ଆର୍ ଆଜି ଆମେ ବତାମା ଯେ କେନ୍ତା କରି ଆମର୍ ବାଇଗନ୍ ହଉ, ପାତଲଘଣ୍ଟା ଚାଷ୍ ମାନକୁ ଯେନ୍ ପତର୍ ପୁଡ଼ା ଲାଗୁଛେ, ପତର୍ ଝଡ଼ା ଲାଗୁଛେ, ପତର୍ ଏନ୍ତା ହଲଦିଆ ହେଇଯାଉଛେ, ଝାଉଁଲା ଲାଗୁଛେ, ଗୁଟେ ଉଷୋରେ ଏଟା କମ୍ପ୍ଲିଟଲି କ୍ଲିୟର୍ ହେବା। ଏଟା ମୋର୍ ନିଜର୍ ବାଇଗନ୍ ବାର୍ ଅଛେ ଅଧା ଏକର୍, ଆର୍ ଇଟା ପୁରା ନିଜେ ମାରିଛେଁ 15 ଦିନ ଆଗରୁ, ଆର୍ ଇଟା 100% କାମ୍ ଦଉଛେ, ଆର୍ କମ୍ ପ୍ରାଇସ୍ରେ ବି ଇଟା ମିଲୁଛେ। ମୁଇଁ ଯେନ୍ ଫୁଙ୍ଗିସାଇଡ୍ ୟୁଜ୍ କରିକରି ଆମର୍ ଯେନ୍ ପତର୍ ଝଡ଼ା, ପତର୍ ପୁଡ଼ା ଆଉ ଆମର୍ ଝାଉଁଲା କି ବୁନ୍ ସଢ଼ା, ଯେନ୍ ବାକି ଯେନ୍ ପତର୍ କଣା ରୋଗକେ କଣ୍ଟ୍ରୋଲ୍ କରବାର୍ ଲାଗି ଯେନ୍ ବିଷଟା, ଯେନ୍ ଫୁଙ୍ଗିସାଇଡ୍ଟା ୟୁଜ୍ କରୁଛେଁ, ସେଟା ହଉଛେ ରୋକୋ ଫୁଙ୍ଗିସାଇଡ୍। ସେଟା ଗୁଟେ ସିଷ୍ଟମେଟିକ୍ ଫୁଙ୍ଗିସାଇଡ୍। ଆର୍ ଇ ଫୁଙ୍ଗିସାଇଡ୍ରେ ଯେନ୍ କେମିକାଲ୍ ଅଛେ, ସେଟା ଥାଇଫୋନେଟ୍ ମିଥାଇଲ୍ 70% ପାଉଡର୍ ରୂପରେ ଅଛେ। ଆର୍ ଇଟା ୟୁଜ୍ କଲେ 100% ଇ ସବୁ ରୋଗ୍ ଯେନ୍ଟା କି କୁହାଯାଏସି ଝାଉଁଲା, ତାପରେ ଆମର୍ ପତର୍ ପୁଡ଼ା, ତାପରେ ହଲଦେଇକରି ପତର୍ ଝଡ଼ା, ତାପରେ ବୁନ୍ ସଢ଼ା, ଆଉ ଫଲ୍ ମାନକୁ ଯେନ୍ ଦାଗ୍ ଦାଗ୍ ହଉଥିସି ଯେନ୍ ପାତଲଘଣ୍ଟାରେ କି ଯେକୌଣସି ଫସଲରେ, 100% କ୍ଲିୟର୍ ହେଇପାରବା। ଇଟା ନିଜେ ଆମେ ପ୍ରାକ୍ଟିକାଲି ୟୁଜ୍ କରିକରି ଇ ସବୁ ଜିନିଷ୍ କ୍ଲିୟର୍ କରସୁଁ। ଆର୍ ଇଟା ଆମର୍ ଇନେ ସବୁଆଡ଼େ ଫୁଲ୍ ହିସାବେ ନି ମିଲବାର୍, ହେଥିର୍ ଲାଗି ଅନଲାଇନ୍ରେ ମୁଇଁ ମଗେଇଥିନି ବି, ଯେନ୍ଟା ଏଗ୍ରୋସିଆ ବୋଲି ଗୁଟେ ଆମର୍ ଅନଲାଇନ୍ ସପିଂ, ଯେନ୍ତା ଆମାଜନ୍, ଫ୍ଲିପକାର୍ଟ ଅଛେ, ହେନ୍ତା ସାଇଟ୍ରୁ ମଗେଇଥିନି, ଆର୍ ବହୁତ କମ୍ ରେଟ୍ରେ ଇଟା ମିଲିଥିଲା, ଯେନ୍ଟା 500 ଗ୍ରାମ୍କେ ତାର୍ ପ୍ରାଇସ୍ 800 ଅଛେ, ମୁଇଁ 600 ଟଙ୍କାରେ ଇଟା ମଗେଇଥିନି। ଆର୍ ଇତାର୍ ଆମର୍ ଯେନ୍ ଦେବାର୍ ଡୋଜ୍ ଅଛେ, ଗୁଟେ ଢୋର୍ରେ ଯେନ୍ଟା 15 ଲିଟର୍ ପାଏନ୍ରେ 30 ଗ୍ରାମ୍ ଲେଖାନ୍ ଦେବେ। ଆର୍ ଇତାର୍ ସାଙ୍ଗେ ମିଶେଇକରି ବି କିଛି ଜିନିଷ୍ ଦେଲେ ଚଲବା, ଯେନ୍ଟା ଆମେ ଦେଇଛୁଁ କୋରୋମଣ୍ଡଲର ଗ୍ରୁମରର ସ୍ପ୍ରେ ସାର୍ NPK କି ଅନ୍ୟ ସବୁ NPK ଯେତେ ଅଛେ ସ୍ପ୍ରେ ସାର୍ ଦେଇପାରବେ, ତାର୍ ସାଙ୍ଗେ ଆମର୍ ବୋରନ୍ ଦେଇପାରବେ, ଏନ୍ତା ଜିନିଷ୍ ମାନେ ମିଶେଇକରି ବି ଦେଇପାରବେ, ଯେନ୍ଟା କି ସ୍ପିଡ୍ କାମରେ ଲାଗ୍ବା। ଯେନ୍ଟା ଇ ଜିନିଷ୍ ଦେଲା ପରେ ଯେତେବେଲେ ବେମାରୀ କଣ୍ଟ୍ରୋଲ୍ କରୁଛେ, NPK ମିଶେଇ ଦେବେ ବେଲେ ସାଙ୍ଗେ ସାଙ୍ଗେ ଗଛ୍ ଗ୍ରୋଥ୍ କରବା। ଯେନ୍ଟା ଇ ଗଛ୍ ମାନେ ଆମର୍ ଦେଖୁନ୍ କି କେନ୍ତା ଗ୍ରୋଥ୍ କରିଛେ ଜଲ୍ଦି। ଇଟା ରୋଗ୍ ସବୁ ଲାଗି ଯାଇଥିଲା ସବୁଆଡ଼େ, ଇଟା ବହୁତ ଜଲ୍ଦି ଗ୍ରୋଥ୍ କରିକରି 15 ଦିନ ଭିତରେ ଇ ଅବସ୍ଥାକେ ଫେରି ଯାଇଛେ, ନାହେଲେ ଆଘୁ ବହୁତ ବେମାର ହିସାବେ ଥିଲା। ଆର୍ ଆପଣ ୟୁଜ୍ କରୁନ୍। ଆର୍ ଯଦି ବି ଆପଣ ନି ଅନଲାଇନ୍ ମଗେଇ ପାରୁଛନ୍, କୌଣସି ପ୍ରୋବ୍ଲେମ୍ ହଉଛେ, ଆମେ ଡିସ୍କ୍ରିପ୍ସନ୍ରେ ଆମର୍ କଣ୍ଟାକ୍ଟ ନମ୍ବର ଦେଇଥିମୁ, କଲ୍ କରବେ, ମୁଇଁ ଆପଣଙ୍କୁ ଇ ଜିନିଷ୍ ମଗେଇ ବି ଦେମି, ଆପଣଙ୍କର ଘରକେ ପହଞ୍ଚି ପାରବା। ଯଦି ଭିଡ଼ିଓଟା ଭଲ୍ ଲାଗଲା, ଆମର୍ ଚ୍ୟାନେଲ୍କେ ପହଲା ଯେହେତୁ ଖୋଲିଛୁ, ସବସ୍କ୍ରାଇବ୍ କରବେ। ଆଜ୍ଞା ନମସ୍କାର।